ଆମେ ନୂଆଖାଇ କେନ୍ତା ମାନ୍ଲୁ, ଚାଲୁନ୍ ଦେଖମା ଭିଡିଓରେ। ଜୁହାର, ଜୟ ମା ସମଲେଇ। ମୁଇଁ ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ଗୁଟେ ଲଙ୍ଗ୍ ଭିଡିଓକେ। ତ ଇନୁ ସଭେ କାମରେ ଲାଗି ଯାଇଥିସନ୍। ମୋର୍ ବୋହୁ ବନଉଥିସନ୍ ପିଠା, ମୋର୍ ମା ସେଟାକେ ଛାନି ଦଉଥିସନ୍। ଇନୁ କଟା ବଛା ବି ସବୁ ସରିଥିସି ନ। ଇନୁ ଖିରି ବସିଥିସି। ଆଗକେ ନୂଆ ଚାଉଲ୍ କେନ୍ତା ବନା ହଉଛେ, ଚାଲୁନ୍ ଦେଖମା। ହଁ। କଲାକାନ୍ଦ ଦିଆହଉଛେ। ଆଉ? ଗୁରସ୍ ଦିଆହଉଛେ। ଆଉ? ମହୁ ଦିଆହଉଛେ। ଆଉ? ନଡ଼ିଆ କୁରା ଦିଆହଉଛେ। ମେନ୍ ଜିନିଷ୍ ନୂଆ ଧାନ୍। ମେନ୍ ଜିନିଷ୍ ନୂଆ ଚାଉଲ୍ ଦିଆହଉଛେ। ଆମର୍ ଆଡ଼େ ଏନ୍ତା କରସୁଁ। ସିନ୍ଦୁରରେ ଘିରେ କାଣା ହେସି? ସିନ୍ଦୁରରେ ଘିଅ ଦେବାର୍ ବଢ଼ିଆ ହେସି। ମାନେ ସିନ୍ଦୁରରେ ମଖେଇ ହେସି, ନାଇଁ? ସୁବିଧା। ହଁ, ହଁ, ହଁ। ଟିକେ ଦେଖେଇ ଦିଅ, ଦେଖେଇ ଦିଅ। ଦେଖ ଗାଇସ୍, ରାକ୍ଷୀ। ସମସ୍ତଙ୍କର ଗୋଟେ ପ୍ରକାର ଆଇଏ। ଇଟା ଆମର ବାପୁନ ମାନଙ୍କୁ ଲାଗ୍ସି, ଆଉ ଇଟା ଝି ବେଟି ଯେ ଯେ ଥିବେ ତାଙ୍କର ଲାଗି ଆଏ। ଖାଲି ଝି ବେଟି ମାନଙ୍କର ଲାଗି ଆଏ କି ଘରର ସବୁ ସଦସ୍ୟ? ସବୁ ସଦସ୍ୟ ମାନଙ୍କର ଲାଗି ଆଏ। ଇନୁ ଯେନ୍ ବନା ହେଇଥିଲା ନୂଆ ଚାଉଲର ଭୋଗ, ସେଟା ବଢ଼ା ହଉଛେ। ତ ଇନୁ ବାଢ଼ି ଦଉଛନ୍ ନୂଆ ଚାଉଲକେ, ତାର୍ ସାଙ୍ଗେ ସାଙ୍ଗେ ଇନୁ ପିଠା ମଡ଼ା ବି ବଢ଼ା ହଉଛେ। ଯେତେ ଯାହା ବନା ହେଇଥିଲା, ଇଟା ସବୁ ଭୋଗ ଲାଗ୍ବା। ତ ଆଗକେ ଇନୁ ପୂଜା କରୁଥିସନ୍, ଆମର୍ ଦେବତା ପୂଜା କରସନ୍, ମହାଲକ୍ଷ୍ମୀଙ୍କୁ ବି ପୂଜା କରସନ୍। ତ ଇନୁ ନୂଆକେ ପହେଲା ନେଇକି ଦେଇଦେସନ୍, ତାର୍ ପରେ ପିଠା ମଡ଼ାକେ ବି ଭୋଗ ଲଗାସନ୍। ତ ଆପଣମାନେ ବି ଦର୍ଶନ କରି ପକଉନ୍ ଇନୁ ଆମର୍ ଭଗବାନ ମାନଙ୍କୁ। ତାର୍ ପରେ ଆମର୍ ଛୁଆମାନେ କେନ୍ତା ପୂଜା କରୁଛନ୍ ଯେ ଚାଲୁନ୍ ଦେଖମା। ଇନୁ ଦୁହି ଛୁଆ ମିଶିକିରି ପୂଜା କରୁଛନ୍। ତ ଆପଣମାନଙ୍କର୍ ଆଡ଼େ କେନ୍ତା କରି ନୂଆ ଖାଏସନ୍ ଯେ କହେବେ। ତାର୍ ପରେ ଇନୁ ଆମେ ସଭେ ରାକ୍ଷୀ ବନ୍ଧାବନ୍ଧି ହେଇଯାଏସୁଁ। ରାକ୍ଷୀ ବନ୍ଧାବନ୍ଧି ହେଇସାରଲା ପରେ ତ ଇନୁ ମୋର୍ ବଡ଼୍ ବଡ଼ାପା ଇନୁ ଯେତେ ବି ପିଲା ଲୋକ୍ ଥିସନ୍, ସବକୁ ଫୁଲ୍ ଚନ୍ଦନ୍ ମଖାସନ୍। ଆଉ ଯେତେ ବି ଲେଡିଜ୍ ମାନେ ଥିସନ୍, ଇନୁ ମୋର୍ ବଡ଼ ମା ସବକୁ ଫୁଲ୍ ଚନ୍ଦନ୍ ମଖେଇ ଦଉଥିସନ୍। ତାର୍ ପରେ ଇନୁ ମୋର୍ ବାପା ସବକୁ ନୂଆ ଭୋଗ ଯେନ୍ଟା ବନା ହେଇଛେ ସେଟା ଦଉଥିସନ୍, ଆଉ ମତେ ବି ଇନୁ ଦେଇଦେସନ୍। ଆଉ ସଭେ ଇନୁ ବସି ଯାଇଛନ୍ ନୂଆ ଖାଏବାର୍ ଲାଗି। ସଭେ ନୂଆ ନେଇ ସାରଲା ପରେ ଏକା ସାଙ୍ଗେ ଏଟାକେ ଖାଏସୁଁ। ତାର୍ ପରେ ନୂଆ ଖାଇ ସାରଲା ପରେ ପହେଲା ଭଗବାନକୁ ମୁଡ଼ିଆ ମରା ସରସି। ଭଗବାନକୁ ମୁଡ଼ିଆ ମାରି ସାରଲା ପରେ ଘରର୍ ଯେତେ ବଡ଼୍ ବଡ଼ଖା ମାନେ ଥିସନ୍, ସବୁ ସାନ୍ ମାନେ ଜୁହାର୍ କରସନ୍। ତ ଇନୁ ସଭେ ଜଣେ ଜଣେ କରି ଭଗବାନକୁ ଜୁହାର୍ କରୁଥିସନ୍, ଆଉ ତାର୍ ପରେ ସଭେ ବଡ଼୍ ବଡ଼ଖା ଯେତେ ଘରର୍ ସବକୁ ଜୁହାର୍ କରସନ୍। ତ ଆମର୍ ଇନୁ ଛୁଆମାନେ କେନ୍ତା ଜୁହାର୍ କରୁଛନ୍ ଯେ ଦେଖୁନ୍। ଇମାନଙ୍କୁ କାଣା କମ୍ ବୋଲଛନ୍ କାଁ? ଇମାନେ ଭି ସବକର୍ଟା ଦେଖି ଦୁଖା କରି ଜୁହାର୍ କରୁଛନ୍। ତ ଦେଖୁନ୍ ଆମର୍ ଫ୍ୟାମିଲିକେ। ତାର୍ ପରେ ମୁଇଁ ସବକୁ ଏକାସରେ ବସେଇ ଦେସି ଆଉ ଜୁହାର୍ କରବାର୍କେ ଲାଗି ପଡ଼୍ସି। ମୋର୍ ଜୁହାର୍ କରବାର୍ଟା ଟିକେ ୟୁନିକ୍ ଆଏ ନା, ସଭେ ଏନ୍ତା ଠିଆ ହେଇଥିଲେ ତ ହେଇ ନାଇଁ ପାରସି, ହେଥିର୍ ଲାଗି ମୁଇଁ ସବକୁ ବସେଇ ଦେସି ଆଉ ଜୁହାର୍ କରବାର୍ ଲାଗି ଲାଗି ପଡ଼୍ସି। ତ ମୋର୍ ସାଙ୍ଗେ ସାଙ୍ଗେ ଇନୁ ଆମର୍ ଛୁଆମାନେ ବି ସବକୁ ଜୁହାର୍ କରି ଦଉଥିସନ୍। ତାର୍ ପରେ ସବୁ ଜୁହାର୍ ବିନ୍ତି ସରଲା ପରେ ଖାଏବାର୍ଟା ଷ୍ଟାର୍ଟ ହେଇଯାଏସି। ତ ଇନୁ ବହୁତ୍ଟେ ଆଇଟମ୍ ବନା ହେଇଥିସି ରେ ବୁଆ, କାଣା ଆଉ କହେମି, ଆପଣମାନେ ନିଜେ ଦେଖି ପକଉନ୍। ଭାତ୍, ଦାଏଲ୍, ଖଟା, ତରକାରୀ, ପନିର୍, ପିଠା ମଡ଼ା ସବୁ। ତାର୍ ପରେ ଇନୁ ସଭେ ଆମେ ବସି ଯାଇଥିସୁଁ ଛୁଆମାନଙ୍କର୍ ସାଙ୍ଗେ ଖାଏବାର୍ ଲାଗି। ତାର୍ ପରେ ସଭେ ବସି ସାରଲା ପରେ ଇନୁ ମୋର୍ ମା ଘରେ ବୋହୁମାନେ ସଭେ ମିଶିକିରି ଖାଉଥିସନ୍। ତ ଆମର୍ ନୂଆଖାଇ ବ୍ଲଗ୍ ଆପଣଙ୍କୁ କେନ୍ତା ଲାଗଲା ଯେ କମେଣ୍ଟ କରିକିରି କହେବେ। ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍କେ ନାଇଁ ଭୁଲବେ। ଫେର୍ ଦେଖାମା ଆଉ ଗୁଟେ ଭିଡିଓରେ। ବାଏ।